ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ସଙ୍ଗୀତା ଫେର୍ ଥରେ ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଚାଲୁନ୍ ଯିମା, ଆଜିର ଇ ଭିଡିଓରେ ଆପଣମାନଙ୍କୁ ବହୁତ ନୂଆ ନୂଆ କଲେକ୍ସନ୍ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ପିଓର କଟନ୍, ସମ୍ବଲପୁରୀ ଅରିଜିନାଲ୍ ପାଟ, ସମ୍ବଲପୁରୀ ଶାଢ଼ୀ ମିକ୍ସ ପାଟ ଦେଖମା। ତ ଚାଲୁନ୍ ଯିମା, ଭିଡିଓଟା ଷ୍ଟାର୍ଟ କରମା। ଦେଖୁନ୍, ଇଟା ଗୁଟେ ରାମା ଗ୍ରୀନ୍ କଲର୍ ଆଉ ସପ୍ଟା ଡିଜାଇନ୍ ଉପରେ ପୁରା ଚଉଡ଼ା ଚଉଡ଼ା ବର୍ଡର, ମାଛ ବର୍ଡର ଆସ୍ବା ଆଉ ନେଭି ବ୍ଲୁ ଆଉ ରାମା ଗ୍ରୀନ୍ କଲର୍ କମ୍ବିନେସନ୍ ଉପରେ ଆଏବା। ଇଟା ମାତ୍ର 7000 ଟଙ୍କାରେ ଇ ସମ୍ବଲପୁରୀ ଶାଢ଼ୀ ଆପଣମାନେ ପାଇଯିବେ। କେତେ ନୂଆ କଲେକ୍ସନ୍ଟେ ଦେଖୁନ୍, ବଢ଼ିଆ କଲେକ୍ସନ୍ଟେ। ଇଟା ବି ଦେଖୁନ୍, ହେଇ 7000 ଟଙ୍କାରେ ଆଉ ଗୁଟେ କଲେକ୍ସନ୍ଟେ ଆସ୍ଲା, ଡବଲ୍ ବର୍ଡର ଟେରାକୋଟା ଡିଜାଇନ୍ ଉପରେ ଇଟା ଆଉ ପିଙ୍କ କଲର୍ ଉପରେ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀଟା। ଦେଖୁନ୍, ପିଓର କଟନ୍, ଇଟା ବି ଗୁଟେ ବହୁତ ବଢ଼ିଆ କଲେକ୍ସନ୍ଟେ, ନୂଆ ଡିଜାଇନ୍ଟେ। ଆଉ ଯେନ୍ମାନଙ୍କୁ ବି ମୋର୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣମାନେ ଅର୍ଡର କରବାର୍କେ ଚାହେଁବେ, ତ ମୁଇଁ ମୋର୍ WhatsApp number, contact number show କରିଦେଇଛେଁ, ସେଥିରେ ଆପଣ ସ୍କ୍ରିନସଟ୍ ଦେଇକି ଶାଢ଼ୀ ବୁକ୍ କରିପାରବେ। ଆଉ ଯେନ୍ମାନେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନୂଆ ଆସିଛନ୍, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ମୁଇଁ ଆପଣମାନଙ୍କର୍ ଲାଗି ଏନ୍ତା ଏନ୍ତା ନୂଆ ନୂଆ ସବୁଦିନ ଭିଡିଓ ନେଇକିରି ଆସୁଥିମି, ନୂଆ ନୂଆ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ର। ଦେଖୁନ୍, ଇଟା ଗୁଟେ ରାମା ଗ୍ରୀନ୍ କଲର୍ ଆଉ red colour, blue colour combination ଉପରେ ସପ୍ଟା ଡିଜାଇନ୍ ଅଛେ। ପାଟ ବର୍ଡର ପାଇଯିବେ, ପୁରା ବଢ଼ିଆ କଲେକ୍ସନ୍ଟେ, ପୁରା ଫିନିସିଂ କାମ୍ ହେଇଛେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ। ରେଡ୍ କଲର୍ ତାର୍ ଆଞ୍ଚଲ୍ ପାଇଯିବେ ଆଉ ରେଡ୍ କଲର୍ ତାର୍ ବ୍ଲାଉଜ୍ ପିସ୍ ବି ଆପଣମାନେ ପାଇଯିବେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ ଇଟା। ଦେଖୁନ୍, ବ୍ଲାକ୍ କଲର୍ ଆଉ ରେଡ୍ କଲର୍ ଡବଲ୍ ବର୍ଡର ଉପରେ ଇ ସମ୍ବଲପୁରୀ ଶାଢ଼ୀଟା ବହୁତ ବଢ଼ିଆ କଲେକ୍ସନ୍ଟେ। ଆପଣମାନଙ୍କୁ ଇଟା 7700 ଟଙ୍କାରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ। ରେଡ୍ କଲର୍ ଉପରେ ତାର୍ ବର୍ଡର ଆସ୍ବା, ରେଡ୍ କଲର୍ ଉପରେ ତାର୍ ବଡିରେ ବି ସବୁ କିଛି ରେଡ୍ ଆଉ ବ୍ଲାକ୍ କଲର୍ ଆସ୍ବା। ଏଇଟା ଦେଖୁନ୍, ପିଙ୍କ କଲର୍ ଉପରେ ଡିଜାଇନର ସପ୍ଟା ଉପରେ ଅଛେ, ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ସମ୍ବଲପୁରୀ ଶାଢ଼ୀ ପୁରା ଆଠଟା ବର୍ଡର ଉପରେ ଆସିଯିବା ଇ ସମ୍ବଲପୁରୀ ଶାଢ଼ୀଟା। ଆପଣମାନେ କେବଳ 9000 ଟଙ୍କାରେ ଇ ସମ୍ବଲପୁରୀ ଶାଢ଼ୀ ପାଇଯିବେ। କେତେ ବଢ଼ିଆ କଲେକ୍ସନ୍ଟେ ଦେଖୁନ୍, ପୁରା ବହୁତ ସୁନ୍ଦର। ଏଇଟା ବି ପୁରା ଡିଜାଇନର ସପ୍ଟା ଉପରେ ଆସ୍ବା ସମ୍ବଲପୁରୀ ଶାଢ଼ୀ, ଫାଇଭ୍ ବର୍ଡର ଉପରେ। ଦେଖୁନ୍, କେନ୍ତା ବଢ଼ିଆ କଲେକ୍ସନ୍, ହାଫ୍ ହାଫ୍ ପୁରା ଡିଜାଇନ୍ ପଲେଇ ଆଇବା। ଏଥିରେ ନେଭି ବ୍ଲୁ କଲର୍ ଆଉ ରେଡ୍ କଲର୍ କଲର୍ କମ୍ବିନେସନ୍ ଅଛେ। ଆଉ ଏଇଟା ଦେଖୁନ୍, ପୁରା ସପ୍ଟା ଡିଜାଇନ୍, ପୁରା ଷ୍ଟାର ସପ୍ଟା ହେଇଛେ, ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ସୁନ୍ଦର ଡିଜାଇନ୍ଟେ। ଏଇଟା ପୁରା ଦେଖୁନ୍, ପୁରା ସମ୍ବଲପୁରୀ ଶାଢ଼ୀ ସପ୍ଟା ଡିଜାଇନ୍, ମିଲନ ସପ୍ଟା ଉପରେ ପୁରା ଫୁଲ୍ ସପ୍ଟା, ରାଉଣ୍ଡିଂ ସପ୍ଟା ପଡ଼ିଛେ। ବ୍ଲୁ କଲର୍ ଆଉ ପିଙ୍କ ରାନୀ କଲର୍ ଉପରେ ଆସ୍ବା ଇ ସମ୍ବଲପୁରୀ ଶାଢ଼ୀଟା। ଆଉ ମୟୂର ଆଞ୍ଚଲ୍, ଫୁଲ୍ ମୟୂର ଆଞ୍ଚଲ୍ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀ। ଏଇଟା ବି ବହୁତ ବଢ଼ିଆ କଲେକ୍ସନ୍ଟେ ଦେଖୁନ୍। ଏଇଟା ବି ଆପଣ 9200 ଟଙ୍କା ପଡ଼ବା। ଏଇଟା ବି ଦେଖୁନ୍, ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ପିଓର ମିକ୍ସ ପାଟ। ଦେଖୁନ୍, ଏଇଟା 8500 ଟଙ୍କାରେ ପାଇଯିବେ। କେନ୍ତା ବଢ଼ିଆ କଲର୍ ହେଇଛେ, ବ୍ଲାକ୍ କଲର୍ ଉପରେ ଗୋଲ୍ଡେନ୍ କଲର୍ ପଡ଼ିଛେ। ଦେଖୁନ୍, ବଢ଼ିଆ କଲର୍ଟେ, ବହୁତ ସୁନ୍ଦର ଲାଗଲା ଇ ସମ୍ବଲପୁରୀ ମିକ୍ସ ପାଟର କଲେକ୍ସନ୍ଟା ବି। ଏଇଟା ଦେଖୁନ୍, ସ୍କାଏ ବ୍ଲୁ ଆଉ ମେରୁନ୍ କଲର୍ ଉପରେ double colour combination terracotta design ଆସିଯିବା। ଏଇ ସମ୍ବଲପୁରୀ ମିକ୍ସ ପାଟଟା ବି ଆପଣମାନେ 8500 ଟଙ୍କାରେ ପାଇଯିବେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ ଇଟା ବି ହେଇଛେ, ବହୁତ ସୁନ୍ଦର ବଢ଼ିଆ ଡିଜାଇନ୍ଟେ ହେଇଛେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍ଟେ, ପୁରା ଫିନିସିଂ କାମ୍ ହେଇଛେ। ଇଟା ଦେଖୁନ୍, ପୁରା ବହୁତ ବଢ଼ିଆ କଲେକ୍ସନ୍ଟେ, ବହୁତ ଲାଇଟ୍ କାମ୍, ମାନେ ଲାଇଟ୍ କାମ୍ ଟିକେ ଟିକେ ହେଇଛେ, ଲାଇଟିଂ ମାନେ। ଦେଖୁନ୍, ବଢ଼ିଆ କଲର୍ଟେ, ଲାଇଟ୍ କଲର୍ ଉପରେ ଆସ୍ବା, 8500 ଟଙ୍କା। ଏଇଟା ବି ଗୁଟେ ମିକ୍ସ ପାଟ ଏ। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ, ପୁରା ଗୋଲ୍ଡେନ୍ କଲର୍ ଉପରେ ଲାଇଟ୍ ମାନେ ପଡ଼ିଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇଟା ବି ଦେଖୁନ୍, ପୁରା ମେରୁନ୍ କଲର୍ ଉପରେ ଆଇବା ଇ ସମ୍ବଲପୁରୀ ମିକ୍ସ ପାଟଟା। ଇଟା ବି ଆପଣମାନେ 8500 ଟଙ୍କାରେ ପାଇଯିବେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ବଢ଼ିଆ ସମ୍ବଲପୁରୀ ମିକ୍ସ ପାଟ। ଏଇଟା ମେରୁନ୍ କଲର୍ ଉପରେ ଆସ୍ବା ଇ ସମ୍ବଲପୁରୀ ମିକ୍ସ ପାଟଟା। ଦେଖୁନ୍, କେତେ ସୁନ୍ଦର ଡିଜାଇନ୍ଟେ ହେଇଛେ। ଏଇଟା ପୁରା ଗ୍ରୀନ୍ କଲର୍ ଉପରେ ଆଇବା ଆଉ ମେରୁନ୍ କଲର୍ ଉପରେ ପୁରା ବହୁତ ବଢ଼ିଆ। ଦେଖୁନ୍, ମନ୍ଦିର ଡିଜାଇନ୍ ହେଇଛେ। ମେରୁନ୍ କଲର୍ ତାର ଆଞ୍ଚଲ୍ ପାଇଯିବେ ଆପଣମାନେ ଆଉ ଏଥିରେ ମେରୁନ୍ କଲର୍ ବ୍ଲାଉଜ୍ ପିସ୍ ବି ପାଇଯିବେ। ଏଇଟା ବି ମାତ୍ର 8500 ଟଙ୍କା। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ ଇଟା ବି ହେଇଛେ। ପୁରା ମନ୍ଦିର ଡିଜାଇନ୍ ଅଛେ ପୁରା ବଡି ସାରା। ଦେଖୁନ୍, ବହୁତ ବଢ଼ିଆ କଲେକ୍ସନ୍ଟେ ଇଟା ବି, ବହୁତ ସୁନ୍ଦର ଲାଗଲା ଇ କଲେକ୍ସନ୍ଟା ବି। ଏଇଟା ବି ଦେଖୁନ୍, ଗୁଟେ ଲାଇଟ୍ କଲର୍ ଉପରେ ଆଇବା ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି 8500 ଟଙ୍କାରେ ଆପଣମାନେ ପାଇଯିବେ। ପୁରା ଡିଜାଇନର ଟେରାକୋଟା ଡିଜାଇନ୍ ହେଇଛେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ ଇଟା ବି। ବହୁତ ବଢ଼ିଆ ଲାଗଲା ଇ କଲେକ୍ସନ୍ଟା ବି, ବହୁତ ସୁନ୍ଦର। 8500 ଟଙ୍କାରେ ବହୁତ ବଢ଼ିଆ କଲେକ୍ସନ୍ଟେ ଇଟା ବି, ବହୁତ ସୁନ୍ଦର ଲାଗଲା ଇ କଲେକ୍ସନ୍ଟା ବି। ଇଟା ବି ଦେଖୁନ୍, ପୁରା green colour terracotta design rounding କାମ ହେଇଛେ। ଇଟା ବି ପୁରା ବ୍ଲୁ କଲର୍ ଆଉ ଗ୍ରୀନ୍ କଲର୍ କଲର୍ କମ୍ବିନେସନ୍ ଉପରେ ଆସବା ଇ ସମ୍ବଲପୁରୀ ଶାଢ଼ୀଟା। ମୟୂର ଆଁଚଲ୍ ଆପଣମାନେ ପାଇଯିବେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ ଇଟା ବି ହେଇଛେ। ପୁରା ବହୁତ ସୁନ୍ଦର, ପୁରା ବାନ୍ଧ କାମ ଉପରେ ଆସିଯିବା ତାର୍ ବର୍ଡରଟା ଦେଖୁନ୍, ଆଉ ନେଭି ବ୍ଲୁ କଲର୍ ଉପରେ ଆସବା ତାର୍ ବ୍ଲାଉଜ୍ ପିସ୍ଟା ଆଉ ଆଁଚଲ୍। ଇଟା ବି ଦେଖୁନ୍, ରାନୀ କଲର୍ ଉପରେ, ପୁରା ଫୁଲ୍ ବଡି ରାନୀ କଲର୍ ଉପରେ ଆଏବା ଏଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି ମାତ୍ର 8500 ଟଙ୍କାରେ ପାଇଯିବେ। ମେରୁନ୍ କଲର୍ ଆସିଯିବା ତାର୍ ଆଁଚଲ୍, ଆଉ ମେରୁନ୍ କଲର୍ ତାର୍ ବର୍ଡର ଆଉ ବ୍ଲାଉଜ୍ ପିସ୍ ବି ଏଥିରେ ଆପଣମାନେ ମେରୁନ୍ କଲର୍ ହିଁ ପାଇଯିବେ। ଦେଖୁନ୍, ଇଟା ବି କେତେ ବଢ଼ିଆ କଲେକ୍ସନ୍ଟେ ଯେ, ପୁରା ବହୁତ ସୁନ୍ଦର କଲେକ୍ସନ୍ଟେ ଇଟା ବି ହେଇଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇ କଲେକ୍ସନ୍ଟା ବି ରାନୀ କଲର୍ ଉପରେ ଆସବା, ବହୁତ ବଢ଼ିଆ କାମ ହେଇଛେ ତାର୍ ବଡିରେ। ଏଇଟା ଦେଖୁନ୍, ପୁରା ସପ୍ଟା ଡିଜାଇନ୍ ଉପରେ ଆସବା ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ମାତ୍ର 6700 ଟଙ୍କାରେ ପାଇଯିବେ ଆପଣମାନେ ଇ ସମ୍ବଲପୁରୀ ମିକ୍ସ ପାଟଟା। କେତେ ବଢ଼ିଆ କଲେକ୍ସନ୍ଟେ ଦେଖୁନ୍, ପୁରା ମେରୁନ୍ କଲର୍ ଉପରେ ଆଉ ବ୍ଲାକ୍ କଲର୍ ଉପରେ ଆସିଯିବା ପୁରା ଫୁଲ୍ ବଡି। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ବହୁତ ସୁନ୍ଦର ସପ୍ଟା ଡିଜାଇନ୍ ପଡ଼ିଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଇ କଲେକ୍ସନ୍ଟା ବି। ଏଇଟା ଦେଖୁନ୍, ପୁରା ସ୍କାଏ ବ୍ଲୁ ଆଉ ରାମା ଗ୍ରୀନ୍ କଲର୍ ଉପରେ ଆସିଯିବା ଏଇ ସମ୍ବଲପୁରୀ ସପ୍ଟା ଡିଜାଇନ୍। ତାର ଆଉ ଗୋଟେ କଲର୍ ଅପସନ୍ ଏଇଟା, ସେମ୍ ଡିଜାଇନ୍ ଆସବା। ଦେଖୁନ୍, ଏଇଟା ବି 6700 ଟଙ୍କାରେ ଆପଣମାନେ ପାଇଯିବେ ଏଇ ସମ୍ବଲପୁରୀ ମିକ୍ସ ପାଟଟା ବି। କେତେ ବଢ଼ିଆ କଲେକ୍ସନ୍ଟେ ଦେଖୁନ୍, ବହୁତ ବଢ଼ିଆ। ଏଇଟା ବି ନେଭି ବ୍ଲୁ କଲର୍ ଉପରେ ଆଉ ମେରୁନ୍ କଲର୍ ଉପରେ ଆବା। ଦେଖୁନ୍, ପୁରା ଗର୍ଜସ୍ ଡିଜାଇନ୍, ସପ୍ଟା ଡିଜାଇନ୍ ସମ୍ବଲପୁରୀ ମିକ୍ସ ପାଟଟି। ଏଇଟା ବି 6700 ଟଙ୍କାରେ ଆପଣମାନେ ପାଇଯିବେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ବଢ଼ିଆ ଲାଗଲା ଇ କଲେକ୍ସନ୍ଟା ତ। ବହୁତ ସୁନ୍ଦର ଡିଜାଇନ୍ଟେ ହେଇଛେ ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି ଦେଖୁନ୍, ପୁରା ଗୋଲ୍ଡେନ୍ କଲର୍ ଉପରେ ବ୍ଲାକ୍ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଇ ସମ୍ବଲପୁରୀ ମିକ୍ସ ପାଟଟେ ବି ଆପଣମାନେ ପାଇଯିବେ 6700 ଟଙ୍କାରେ। ଦେଖୁନ୍, ଇ କଲେକ୍ସନ୍ଟା ବି ବହୁତ ବଢ଼ିଆ ଲାଗୁଛେ। ବ୍ଲାକ୍ କଲର୍ ଉପରେ ତାର୍ ଆଁଚଲ୍ ପାଇଯିବେ, ଆଉ ବ୍ଲାକ୍ କଲର୍ ଉପରେ ତାର୍ ବର୍ଡର ପାଇଯିବେ, ଆଉ ବ୍ଲାକ୍ କଲର୍ ଉପରେ ତାର୍ ବ୍ଲାଉଜ୍ ପିସ୍ ବି ଆପଣମାନେ ଏଇଥିରେ ପାଇଯିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍ଟା ବି। ଏଇଟା ବି ଦେଖୁନ୍, ବହୁତ ସୁନ୍ଦର ରେଡ୍ କଲର୍ ଆଉ ମେରୁନ୍ କଲର୍ କମ୍ବିନେସନ୍ ପୁରା ଇ ମିକ୍ସ ପାଟଟା ବି ସପ୍ଟା ଡିଜାଇନ୍ ଉପରେ ପୁରା ବଡି ସାରା ଆପଣମାନେ ପାଇଯିବେ। ଦେଖୁନ୍, ଏଇଟା ବି 6700 ଟଙ୍କାରେ ପାଇଯିବେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଇ କଲେକ୍ସନ୍ଟା ବି, ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ବହୁତ ସୁନ୍ଦର ଲାଗଲା ଇ କଲେକ୍ସନ୍ଟା ବି, ବହୁତ ବଢ଼ିଆ ଭୁଆସିନିଆ ଶାଢ଼ୀ ହେଇଛେ ମିକ୍ସ ପାଟଟା। ଏଇଟା ବି ଦେଖୁନ୍, ରାନୀ କଲର୍ ଆଉ ବ୍ଲୁ କଲର୍ ଉପରେ ଆସବା ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି କେତେ ବଢ଼ିଆ କଲେକ୍ସନ୍ଟେ ଦେଖୁନ୍। ଏଇଟା ବି ମାତ୍ର ଆପଣମାନେ 6700 ଟଙ୍କାରେ ପାଇଯିବେ ପୁରା ସପ୍ଟା ଡିଜାଇନ୍ ଉପରେ। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ସୁନ୍ଦର ଡିଜାଇନ୍ଟେ ଇ ସମ୍ବଲପୁରୀ ମିକ୍ସ ପାଟ ବି। ଦେଖୁନ୍, କେନ୍ତା ସୁନ୍ଦର ଲାଗଲା କଲେକ୍ସନ୍ଟା, ବହୁତ ବଢ଼ିଆ ଲାଗଲା ଇ କଲେକ୍ସନ୍ଟା ବି। ଇଟା ଦେଖୁନ୍, ପୁରା ସପ୍ଟା ଡିଜାଇନ୍ ଉପରେ ମାଛ ବର୍ଡର, ଚଉଡ଼ା ବର୍ଡର, ପୁରା ବକ୍ସ ସପ୍ଟା ଉପରେ ଇ ସମ୍ବଲପୁରୀ ପିଓର କଟନ୍ ସମ୍ବଲପୁରୀ ଶାଢ଼ୀ ଆସବା। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ ଇଟା ବି। ପୁରା ତାର୍ ଆଁଚଲ୍ ଦେଖୁନ୍, ପୁରା ଗର୍ଜସ୍ ଡିଜାଇନ୍ଟେ ହେଇଛେ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଆଉ ତାର୍ ବଡି ସାରା ଦେଖୁନ୍, ପୁରା ବହୁତ ସୁନ୍ଦର ୟୁନିକ୍ ଡିଜାଇନ୍ଟେ ହେଇଛେ। ପୁରା ସପ୍ଟା ଡିଜାଇନ୍, ବକ୍ସ ସପ୍ଟା ଉପରେ ବହୁତ ବଢ଼ିଆ କଲେକ୍ସନ୍ଟେ ଇଟା ବି। ଦେଖୁନ୍, ପୁରା ନୂଆ କଲେକ୍ସନ୍ଟେ ଆସିଛେ ଇ ସମ୍ବଲପୁରୀ ପିଓର କଟନ୍। ପୁରା ଜବରଦସ୍ତ କଲେକ୍ସନ୍ଟେ। ଏଇଟା ଦେଖୁନ୍, ସମ୍ବଲପୁରୀ ମିକ୍ସ ପାଟ ଡବଲ୍ କଲର୍ ଉପରେ ଅଛେ, ରେଡ୍ କଲର୍ ଆଉ ଗ୍ରୀନ୍ କଲର୍ କମ୍ବିନେସନ୍ ଉପରେ ଅଛେ। ଇ ସମ୍ବଲପୁରୀ ମିକ୍ସ ପାଟଟା ଆପଣମାନଙ୍କୁ 8000 ଟଙ୍କାରେ ମିଳିଯିବା। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ସୁନ୍ଦର ଲାଗଲା ଇ କଲେକ୍ସନ୍ଟା ବି। ଦେଖୁନ୍, କେତେ ସୁନ୍ଦର ଡିଜାଇନ୍ ହେଇଛେ, ପୁରା ଟେରାକୋଟା ଡିଜାଇନ୍ ଉପରେ, ଫୁଲ୍ ଡିଜାଇନ୍ ଉପରେ କେତେ ବଢ଼ିଆ କଲେକ୍ସନ୍ଟେ ଏଇଟା ବି। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଇ କଲେକ୍ସନ୍ଟା ବି, ସୁନ୍ଦର ଡିଜାଇନ୍ଟେ ହେଇଛେ। ବହୁତ ବଢ଼ିଆ କଲେକ୍ସନ୍ଟେ। ଏଇଟା ବି ଦେଖୁନ୍, ବହୁତ ବଢ଼ିଆ କଲେକ୍ସନ୍ଟେ, ପୁରା ଗୋଲ୍ଡେନ୍ କଲର୍ ଉପରେ ପୁରା ବଡି ସାରା ଆଉ ବ୍ଲାକ୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଆସବା ଇ ସମ୍ବଲପୁରୀ ମିକ୍ସ ପାଟଟେ ବି ଆପଣମାନଙ୍କୁ 8000 ଟଙ୍କାରେ ମିଳିଯିବା। ଦେଖୁନ୍, କେନ୍ତା ବଢ଼ିଆ କଲେକ୍ସନ୍ଟେ, ପୁରା ସୁନ୍ଦର ଡିଜାଇନ୍ଟେ ହେଇଛେ, ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ସୁନ୍ଦର ନ୍ୟୁ ନ୍ୟୁ କଲେକ୍ସନ୍ ଇଟା, ପୁରା ବହୁତ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ମିକ୍ସ ପାଟଟା ବି ମାତ୍ର ଆପଣମାନଙ୍କୁ 8000 ଟଙ୍କାରେ ମିଲିଯିବା। ଏଇଟା ବି ଦେଖୁନ୍, ପୁରା ରାନୀ କଲର୍ ଟେରାକୋଟା ଡିଜାଇନ୍ ଉପରେ ଅଛେ। ଇ ସମ୍ବଲପୁରୀ ମିକ୍ସ ପାଟଟା ବି ଆପଣମାନଙ୍କୁ 8200 ଟଙ୍କାରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ କଲେକ୍ସନ୍ଟେ। ଇ ସମ୍ବଲପୁରୀ ମିକ୍ସ ପାଟଟା ବି ବହୁତ ସୁନ୍ଦର କଲେକ୍ସନ୍ଟେ। ଦେଖୁନ୍, ପୁରା ନୂଆ ଡିଜାଇନ୍, ନୂଆ ସମ୍ବଲପୁରୀ ମିକ୍ସ ପାଟ ଏଇଟା। କେତେ ବଢ଼ିଆ କଲେକ୍ସନ୍ଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ବାନ୍ଧ କାମ ଉପରେ ଅଛେ। ବହୁତ ବଢ଼ିଆ କଲେକ୍ସନ୍ଟେ। ଏଇଟା ବି ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ମିକ୍ସ ପାଟଟେ। ରାନୀ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ଇ ସମ୍ବଲପୁରୀ ମିକ୍ସ ପାଟଟା ଆସବା।